ଶିବାୟ। ତ ଫ୍ରେଣ୍ଡ ମାନେ, ଦେଖିପାରଲ ଇ ଶଲା ମହାପାପୀଟା କେନ୍ତା କରି ଭଗବାନ ଶିବକେ ଚପଲର ମାଲା ଉଲଉଛେ। ତ ଇ ପାପୀକେ ଦେଖ ଗାଇସ୍, ଯେନ୍ ହିସାବେ ଭଗବାନକେ ଅପମାନ କରୁଛେ। ଯଦି ଇଟା ଫିଲ୍ମର ଭିଡିଓ ବି ହେଇପାରେ କି ରିଲ୍‌ର ଭିଡିଓ, ଯେନ୍ନର ଭିଡିଓ ବି ହଉ, ଯଦି ପଏସା କମାବା ଚକର୍ ଥି ଏନ୍ତା ଭିଡିଓ ମାନେ ବନଉଛେ, ଶଲା ପାପୀ, ପଏସା ଯେତେ କମାଲେ କାଣା କରବୁ? ଲାଖ ଟଙ୍କା କି କରୋଡ଼ ଟଙ୍କା କମାଲେ କାଣା କରବୁ? ଇ ଶଲା ପାପୀ ଦେଖ କେନ୍ତା କରି ଇଟା ମାଲା ଉଲଉଛେ ଯେ। ଶଲା, ଯେତେ ପଏସା କମାଲେ କାଣା କରିପାରବୁ ଭାଇ? ଭଗବାନ ଆମର୍ ସବୁ କିଛି ହେ। ଭଗବାନକେ ଟିକେ ତ ଡର୍, ଭଗବାନକେ ଟିକେ ମାନିକରି ଚଲ୍। ଶଲା ଦେଖ, ଆମ ହିନ୍ଦୁ ଧର୍ମର ଯେତେ ବି ଭାଇମାନେ ଅଛ, ଇ ଭିଡିଓକେ ସେୟାର କର ଆରୁ କମେଣ୍ଟରେ ଏତେ ହୁର, ଏତେ ହୁର, ଏତେ ଗାଲି କର କି ଶଲା ପୁରା ନିସ୍ତା ହି ମରବା। ଶଲା ଦେଖ, ଏତେ ଘୋର ଅପମାନ କରୁଛେ ଭଗବାନକେ। ଭାଇମାନେ, ଯେତେ ଲୋକ୍ ବି ଦେଖୁଛ, ଭିଡିଓ ସେୟାର କର, ସରକାର ପାଖକେ ପହଞ୍ଚୁ, ଆର୍ ସରକାର ଇଟାକେ ଶଲା ଫାଁସି ଦଣ୍ଡ ଦିଅ। ଇ ଶଲା ଦୁନିଆ ଥି ବଞ୍ଚିକରି କିଛି ଲାଭ ନାଇଁନ। ମତେ ତ ଯେତେ ଖରାପ ଭାଷାରେ ଗାଲି ଦେବେ ଲାଗୁଛେ, କାଁ କରବ, ଇଟା ଭିଡିଓ ବନଉଛେଁ। ମନେ ମନେ ତ ଯେତେ ଗାଲି ଦଉଛେ, କାଣା କହେମି ଫ୍ରେଣ୍ଡ ମାନେ, ବହୁତ ଦୁଃଖ ଲାଗଲା। ଆମର୍ ଭଗବାନକେ, ମୁଇଁ ତ ଶିବ ଭକ୍ତ ହେ, ଶିବ ଭଗବାନକେ ବହୁତ ମାନସି, ବୋଲବମ୍ ବି ଯାଏସି। ଶଲାକେ ଯେତେ ଗାଲି ଦେବେ ଲାଗୁଛେ ଯେ ଗାଇସ୍, କାଣା ଗାଲି ଦେମି। ବହୁତ ସାରା ସେୟାର କର ଆର୍ କମେଣ୍ଟ ବହୁତ ସାରା ହୁର ଏଟାକେ। Bye bye friend.